ହେଲୋ ଫ୍ରେଣ୍ଡ, ଆଜି ମୁଇଁ ସୋୟାବିନ୍ ଚିଲି ବନଉଛେଁ। ଇଟା କ୍ୟାପ୍ସିକମ୍, ଲେସୁନ୍, ମିର୍ଚା, ଅଦା, ବିଟ୍, ଗାଜର୍, ବନ୍ଧାକୁବି ଆଉ ପିଆଜ୍ କାଟିକି ରଖିଥିଲି। ଇଟା ଆଗରୁ ଗରମ୍ ପାଏନ୍ରେ ସୋୟାବିନ୍କେ ବୁତରେଇକି ରଖିକି ଚିପିକି ଇଟା ବାହାର୍ କରିଦେଇଛେଁ। ତ ଇଟା ଟିକେ ବଡ଼୍ ବଡ଼୍ ଅଛେ, ତ ମୁଇଁ ଟିକେ ଟିକେ ସ୍ଲାଇସ୍ କରିକିରି କାଟି ଦେଇଛେଁ। ଏଇଟା କଢ଼େଇ ତେଲ୍ ଦେଇକରି ଏଇଟା ପହେଲା ସୋୟାବିନ୍କେ କାଣା କି ଭାଜିଦେମି, ଲାଲ୍ ଲାଲ୍ କରିକି ଭାଜିଦେମି। ମୁଇଁ ଯେ ପକୁଡ଼ିରେ ଛାନବାକେ ମତେ ଭଲ୍ ନାଇଁ ଲାଗେ, ତ ମୁଇଁ ନାଇଁ ଛାନିକିରି କରସି। ମୁଇଁ ଏଥିରେ ତାପରେ ହଲ୍ଦି ଟିକେ ଆଉ ନୁନ୍ ଟିକେ ଦେଇଦେମି, ଯେନ୍ଟା କି କଢ଼େଇରେ ନାଇଁ ଲାଗେ। ଭଲସେ ଭାଜି ହେଇପାରବା, କ୍ରଞ୍ଚି ବି ଟିକେ ହେବା। କେତେ କଲର୍ ବି ଭଲ୍ ଆସ୍ଲାନ। ଇନ ଦେଖୁନ୍, ଭାଜି ହେଇଗଲାନ, ପୁରା ଲାଲ୍ ବି ହେଇଗଲାନ, କ୍ରଞ୍ଚି ବି ହେଇଗଲାନ, ମୁଇଁ କାଢ଼ି ଦଉଛେଁ। ତାରପରେ ତେଲ୍ରେ ସେ କଢ଼େଇରେ ଏକା ଦେଇକରି ଅଦା, କଞ୍ଚା ମିର୍ଚା ଆଉ ଲେସୁନ୍ ଦେଇକରି ଟିକେ ଭାଜ୍ମି ଏଇଟାକେ। 1 ମିନିଟ୍ ଭାଜିଦେମି। ଟିକେ ଲାଲ୍ ଲାଲ୍ ଟିକେ ହେଇଗଲାନ, ତାରପରେ କ୍ୟାପ୍ସିକମ୍ ଦେଇଦେମି। ତାରପରେ ଗାଜର୍, ତାରପରେ ବିଟ୍ ଦେଇକରି ଟିକେ ଭାଜ୍ମି। ଟିକେ 2 ମିନିଟ୍ ଖଣ୍ଡେ ଭାଜି ଦେଲା ପରେ ତାପରେ ପିଆଜ୍ ଆଉ ବନ୍ଧାକୁବିକେ ସେଥିରେ ଦେଇଦେମି। ଇଟାକେ ମୁଇଁ ଟିକେ ଘାଣ୍ଟି ଟିକେ 2 ମିନିଟ୍ ଭାଜ୍ମି, ଇଟା ମିକ୍ସ କରିକିରି। ଦେଖୁନ୍, ଏଟା ଭାଜି ହେଇଗଲାନ। ତାରପରେ ଏଥିରେ ଗୁଡ଼ମରିଚ ଗୁଣ୍ଡ, ଗରମ ମସଲା, ଜିରା ଧନିଆ ପାଉଡର ଆଉ ନୁନ୍ ଟିକେ ଦେଇକରି ଏଟାକେ ଘାଣ୍ଟି ଦେଇଛେଁ। ତାପରେ ଏଥିରେ ମୁଇଁ ସେ ସୋୟାବିନ୍କେ ଆଗରୁ ଭାଜିକି ରଖବାଟା ଦେଇଦେଲି। ଏଇଟା ଟିକେ ଭଲସେ ଟିକେ ଭାଜିଦେଲି। ଭାଜି ଦେଲା ପରେ ତାପରେ ସୋୟା ସସ୍ ଦେଇ ଦଉଛେଁ। ଯେ ସୋୟା ସସ୍ ଖାଏବେ ତ ଦେଇପାରବେ, ଯେ ନାଇଁ ଖାଏବେ ବୋଲେ ବି ଚଲବା। ତାପରେ ଟମାଟୋ ସସ୍ ମୁଇଁ ଦେଇଦେଲି। ତ ଦେଖୁନ୍, ମୁଇଁ ଏଇଟା ଭାଜି ଦଉଛେଁ ଯେ କଲର୍ ବି ଦେଖୁନ୍ ଭଲ୍ ଆସ୍ଲାନ। ହେଇଟା ଅଲରେଡ଼ି ରେଡ଼ି ହେଇଗଲା। ତ ଏଇଟା ରୁଟି ସାଙ୍ଗେ ବି ଖାଇପାରବେ କି ନର୍ମାଲ୍ ବି ଖାଇପାରବେ। ତ ତାରପରେ ମୁଇଁ ଏଇଟା କାଁ କଲି କି ଆରାରୋଟ୍ ପାଉଡର୍କେ ମୁଇଁ ଏଇଟାକେ ଗୁଲେଇକରି ପାନିଥି ଦେଇଦେଲି, ତ ସେଟା ଟିକେ ଗ୍ରେଭି ଭଲ୍ ଆସ୍ବା ବୋଲିକରି। ଦେଖୁନ୍, ମୋର୍ ରେଡ଼ି ହେଇଗଲାନ। ତ ମୁଇଁ ଚାଲ୍ଲି ଖାଏବାର୍ ଲାଗି। ରଖୁଛେଁ ଫ୍ରେଣ୍ଡ, ଯାହାକେ ଭଲ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ବାଏ ଫ୍ରେଣ୍ଡସ୍, ଜୟ ମା ସମଲେଇ।